ସରକାର ଆପଣ ଲାଗି ଆଉ ଥରେ ଗୁଟେ ସ୍କିମ୍ ଭେଟି ଦେଲେ, ଯାହାକି ସ୍ୱଚ୍ଛ ଭାରତ ମିଶନ, ହର ଘର ଲେଟ୍ରିନ୍। ଆଜ୍ଞା, ଆପଣ ପ୍ରତ୍ୟେକ ଘର୍ ଥି ଏବେ ଲେଟ୍ରିନ୍ ଦେଖବାର୍ ଲାଗି ପାଉଛନ୍। ଆର୍ ଇଥର 2 ନମ୍ବର ପେଜ୍ଟା ଆରମ୍ଭ କରିଦେଇଛନ୍। ଆର୍ ଇଥର ଯେନ୍ଟା କି ଆପଣମାନେ କେନ୍ତା ଆବେଦନ କରବେ, ସେ ବିଷୟରେ ମୁଇଁ ଆପଣଙ୍କୁ ଟିକେ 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 ଆରାମସେ କହିଦେବି ଯେ ଆପଣମାନେ ଧୀରା କରି ଅନଲାଇନ୍ କରିଦେବେ ନିଜର ମୋବାଇଲରେ। କେନ୍ ବି ସୋର୍ ନାଇଁ ପାଏ, ଆପଣ ପଡ଼ା ପାଟକି ଲୋକ୍ ବି ସୋର୍ ନାଇଁ ପାଉନ୍। ଏମକା ଘର ଦେଖନୁ ଗା, କେତେ ନେ କେତେ ତୁଡ଼େ ଲେଟ୍ରିନ୍ ପଉଛେ ବୋଲିକରି ଭାବବେ। ଆର୍ ଜାନିଛନ୍, ଯେତେବେଲେ ଆପଣ ନିଜ ଝିଅକେ ବାହା କରୁଛନ୍, ସେ ସମୟ ଭିତରେ ନିହାତି ଯାର୍ ଘର୍ ନେ ଲେଟ୍ରିନ୍ ଟଏଲେଟ୍ ଅଛେ, ତାକେ ଏକା ଆମ ଝିଅକେ ବାହା ଦେମୁ ବୋଲି କହେବେ। ଆର୍ ଯାର୍ ନେ ନାଇଁ ନା ବୋଇଲେ ଆମେ ତା ଘରକେ ନାଇଁ ଦଉଁ ବୋଲୁଛନ୍। କାଁ ଯେ ଆମର୍ ଝିଅର ସୁବିଧା ହେବା, ଏନେ ତେନେ ବ ଭୁଆସେନ୍ ଝାଡ଼ା ଯିବାକେ ନଏଦ୍ କେ ନାଲକେ ବୋଲିକରି, ଯାର୍ ଘର୍ ନେ ଲେଟ୍ରିନ୍ ବାଥରୁମ୍ ଥିବା ସେ ଘରକେ ଦେମୁ ବୋଲି ବହୁତ ସାରା ମା ବୁଆ ମାନକର୍ ଆଶ୍ ଥିସି ଆଜ୍ଞା। ଗୁଟେ କଥାରେ ଗୁଟେ ଅଛେ ଆଜ୍ଞା, ଝିଅ ଖୋଜୁଥାଏ ରୂପବନ୍ତ, ମା ଖୋଜୁଥାଏ ଗୁଣବନ୍ତ, ଭାଇ ଖୋଜୁଥାଏ ବଲବନ୍ତ। ଇଟାର ଅର୍ଥ କାଣା? ଝିଅ ଯଦି ଦେଖମା, ତାର୍ ପସନ୍ଦର ପିଲା ଦରକାର। ଆର୍ ମାର୍ ପସନ୍ଦ ଥିସି ମୋର୍ ଜଏଁ ଘର ଧନୀ ହେଇଥିବା ଦରକାର। ଆର୍ ଭାଇ ପସନ୍ଦ ଥିସି ମୋର୍ ଭେଣେଇ ଟିକେ ସାହସ ଥିବା ଦରକାର, ସବୁ କଥାନେ ଆଗେ ହେଇପାରୁଥିବା ଆର୍ ମୋର୍ କାମଟା କରିଦେଇ ପାରୁଥିବା। ଏନ୍ତା ସମସ୍ତେ ଘରେ ଚାହେଁସନ୍ ଆଜ୍ଞା। ଠିକ୍ ଇ ଭଲିଆ ଆପଣମାନେ ନିଜର ମୋବାଇଲରେ ଟେଚିଙ୍ଗା ଷ୍ଟୁଡ଼ିଓ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ମିସ୍କେ ନିହାତି ଇ ଲେଟ୍ରିନ୍ଟେ ଗୁଟେ ଆପଣମାନେ ଆବେଦନ କରିଦେବେ। ବାଜୁ ମିଲୁ କି ନେଇ ମିଲୁ, ଆବେଦନଟା ଠୁକି ଦେଇଥନ୍ ବାସ୍। ଗଭର୍ନମେଣ୍ଟ ଜାନିଛନ୍ କାର୍ ଭାଗେ ସୁଖା ମୁଢ଼ି ତ କାର୍ ଭାଗେ ଖିରି ପୁରୀ। ସମସ୍ତକେ ମିଲବା ବୋଲି କାଁ ଗ୍ୟାରେଣ୍ଟି କେ, ଆର୍ ନେଇ ମିଲେ ବୋଲି କାଁ ଗ୍ୟାରେଣ୍ଟି କେ? ଯେତେବେଲେ ଯେନ୍ ସ୍କିମ୍ ଆସଲା, ସେ ସ୍କିମ୍ର ଫାଇଦା ଆମେ ନିହାତି ନେବା ଦରକାର ଆଜ୍ଞା। ସେଥି ପୂର୍ବରୁ ଆପଣମାନେ ଯଦି ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଁ ଯେ ଦେଖନ୍, ଯେତେବେଲେ ଯେନ୍ ଅପଡେଟ୍ ଆସବା, ଆପଣମାନେ ଆରାମସେ ଦେଖବା ଲାଗି ପାଇପାରବେ ଆଜ୍ଞା। ଚାଲନ୍, ଡେରି ନାଇଁ କରି ଏବେ ଷ୍ଟାର୍ଟ କରିଦେମା। କାଁ ଯେ ବେଶୀ କଥା କହିଲେ ବେଶୀ କଥା କହୁଛେ ବୋଲି କହିବେ, ତ କହିବାଟା ଟିକେ କମ୍ କରସୁନ୍, ତାର୍ ସଙ୍ଗେ ମୁଇଁ କାମଟା ଟିକେ ଅଧିକ କରୁନ୍। ଚାଲନ୍, ଆଗକେ ବଢ଼ମା। ତାର୍ ଅଫିସିଆଲିର ମେନ୍ ପୋର୍ଟାଲ ଉପରେ ମୁଇଁ ପଲେଇ ଆସିଛେଁ। ଆଉ ଇ ଲିଙ୍କଟା ମୁଇଁ ଆପଣକେ ଡିସ୍କ୍ରିପ୍ସନରେ ଦେଇଦେବି, ତ ଆପଣ ସେ ଡିସ୍କ୍ରିପ୍ସନ୍କେ ଯାଇକରି ଆପଣମାନେ ଯେନ୍ଟାକି ଆବେଦନ କରିପାରବେ। ତାର୍ ଆଗରୁ ଯଦି ଆପଣମାନେ କାଣା କରା ପଡ଼ବା ନା, ଆପଣକେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା। ତ ରେଜିଷ୍ଟ୍ରେସନ୍ କେନ୍ତା କରବେ ନା, ସିଟିଜେନ୍ ରେଜିଷ୍ଟ୍ରେସନ୍ ଉପରେ ଆପଣମାନେ କ୍ଲିକ୍ କରବାକେ ପଡ଼ବା। ମନେ ରଖନ୍, ଇ ଯେନ୍ ସିଟିଜେନ୍ ରେଜିଷ୍ଟ୍ରେସନ୍ ଉପରେ ଆପଣମାନେ ଧୀରା ଠଟେଇ ଦେବେ ହାତ, ବାସ୍। ତାପରେ ଦେଖନ୍, ଆପଣଙ୍କର ସାଇଟ୍ଟା ଇ ଭଳିଆ ଇଣ୍ଟରଫେସ୍ଟା ମୋବାଇଲରେ ପଲେଇ ଆସବା। ତ ପହଲା କାଣା କରବେ ନା, ଇନେ ଆପଣକେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା। ଆପଣ ନିଜର ମୋବାଇଲ ନମ୍ବରଟା ଦେବେ। ତାପରେ ଇନେ ଯେନ୍ଟାକି ନେମ୍ କୁହାଯାଉଛେ, ଆପଣ ଆଧାର କାର୍ଡ଼ରେ ଯେନ୍ ନେମ୍ ନାଁଟା ଅଛେ, ସେ ନାଁ ହିସାବରେ ଆପଣମାନେ ଫିଲ୍ଅପ୍ କରବାକେ ପଡ଼ବା। ତାପରେ ଆଜ୍ଞା ଦେଖନ୍, ଯେନ୍ଟାକି ଆପଣଙ୍କର ହେଲା ମେଲ୍, ଫିମେଲ୍, ଟ୍ରାନ୍ସଜେଣ୍ଡର, ଯେନ୍ଟାକି ଆପଣ ଯେନ୍ଟା ଥିବେ, ଯଦି ମେଲ୍ ଅଛନ୍ ମେଲ୍ କରବେ, କିମ୍ବା ଝିଅ ପିଲା ଥିବେ ତେବେ ତାହେଲେ ଫିମେଲ୍ କରବେ। ତାପରେ ଇନେ ଯେନ୍ଟାକି ଆପଣଙ୍କର ରେସିଡେଣ୍ଟ ଆଡ୍ରେସ୍, ଆପଣ ଆଧାର କାର୍ଡ଼ରେ ଯେନ୍ ଆଡ୍ରେସ୍ ଅଛେ, ସେ ଆଡ୍ରେସ୍ଟା ଆପଣ ଇନେ ଭରିଦେବେ। ଉଦାହରଣ ସ୍ୱରୂପ ଆପଣକେ ମୁଇଁ ବୁଝେଇ ଦଉଛେଁ, ଆପଣ ଗାଁଟା ହେଲା ଏଟ୍ ଲେଖବେ, ଗାଁ ନା, ପୋଷ୍ଟ, ଏନ୍ତା କମା ଦେଇ ଦେଇକରି ନିଜରଟା ଲେଖାତେଲ୍ ଗୁଟେ ଗୁଟେ କରି ପଲେଇ ଆସବେ। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ଷ୍ଟେଟ୍ ନେମ୍ଟା ଦେବେ, ଯେନ୍ଟାକି ଆପଣଙ୍କର ରାଜ୍ୟର ନାମ ଇନେ ପରେ ଅଟୋମେଟିକ୍ ପଲେଇ ଆସବା। ଏନ୍ତା ହିସାବେ ଆପଣମାନେ କ୍ଲିକ୍ କରିବେ। ଏଇଟା ମୁଇଁ ଆଗରୁ ରେଜିଷ୍ଟ୍ରେସନ୍ କରିଛେଁ ନା, କେବଳ ଆପଣଙ୍କର ଖାଲି ଡେମୋ ଟିକେ ଦେଇ ଦଉଛେଁ, ତାପରେ ମୁଇଁ ଆବେଦନଟା ଦେଖେଇଦେବି। ଏଇଟା କରିଦେଇ ସାରିଲା ପରେ ଆପଣ କାଣା କରବେ, 1517 ଇ ନମ୍ବରକେ ଆପଣମାନେ କ୍ୟାପଚା କୋଡ୍ ଯେନ୍ତା ଆପଣଙ୍କର ଅଲଗା ଆସବା, ତ ଇ କ୍ୟାପଚା କୋଡ୍ଟା ଦେଇକରି ଆପଣମାନେ ସବମିଟ୍ ଅପସନ୍ରେ ସବମିଟ୍ କରିକରି ଗୁଟେ ରେଜିଷ୍ଟ୍ରେସନ୍ କରିଦେବେ। ରେଜିଷ୍ଟ୍ରେସନ୍ କରିଦେଇ ସାରିଲା ପରେ ଆପଣକେ ଦେଖନ୍ ଗୁଟେ ପଲେଇ ଆଉଛେ, ଯେନ୍ଟାକି ଲଗ୍ଇନ୍ ଉପରେ ଆପଣମାନେ କ୍ଲିକ୍ କରବେ। ତ ଲଗ୍ଇନ୍ ଉପରେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ପଲେଇ ଆସବା। ଲଗ୍ଇନ୍ରେ କଲା ପରେ ଦେଖନ୍, ଇନେ ଯେନ୍ ନମ୍ବରଟା ଆପଣ ମୋବାଇଲ ନମ୍ବର ଦେଇଥିବେ, ଯେନ୍ ମୋବାଇଲ ନମ୍ବର, ସେ ନମ୍ବରଟା ଇ ଜାଗାରେ ଦେବେ। ତାପରେ ଗେଟ୍ OTP ଉପରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣ ଯେନ୍ ମୋବାଇଲ ନମ୍ବର ଦେଇଥିବେ, ସେ ନମ୍ବରକେ ଗୁଟେ OTP ଆସବା। ସେ OTPଟା ଆଣିକରି ଇନେ ଏଣ୍ଟର your OTP ଲେଖା ହଉଛେ, ଇ ଜାଗାରେ ଆପଣମାନେ ଭରିଦେବେ। ମନେ ରଖନ୍, ପହିଲା ଆପଣ ଯେନ୍ ରେଜିଷ୍ଟ୍ରେସନ୍ କରିଥିଲେ, ସେ ନମ୍ବରଟା ଇ ଜାଗାରେ ଦେବେ। ତାପରେ ଦେଲା ପରେ ଗେଟ୍ OTP ଉପରେ ଆପଣମାନେ କ୍ଲିକ୍ କଲା ପରେ ଆପଣଙ୍କର OTPଟା ଇ ଜାଗାରେ ପଲେଇ ଆସବା। OTPଟା ଇ ଜାଗାରେ ଭରିଦେବେ। ଭରି ଦେଇ ସାରିଲା ପରେ ଆପଣ କାଣା କରବେ, ଆପଣ ଯେନ୍ ଇ କ୍ୟାପଚା କୋଡ୍ ରହୁଛେ 9330, ତ ଆପଣଙ୍କର ଅଲଗା ଆସବା, ସେ କ୍ୟାପଚା କୋଡ୍ଟା ଭରି ଦେଇକରି ସାଇନ୍ ଇନ୍ ଉପରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ସାମନାରେ ମୁଇଁ କ୍ଲିକ୍ କରିକି ଦେଖେଇ ଦଉଛେଁ। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ନାଁଟା ଆସବା, ମୋବାଇଲ ନମ୍ବର ଆପଣଙ୍କର ପଲେଇ ଆସବା, ମେଲ୍ କି ଫିମେଲ୍ ଯେନ୍ଟା ଆପଣ ଦେଇଥିଲେ ସେଟା ଆସବା। ତାପରେ ଅଛେ ଦେଖନ୍, ଆପଣ ଯେନ୍ ଆଡ୍ରେସ୍ ଦେଇଥିଲେ ସେ ଆଡ୍ରେସ୍ଟା ଆପଣ ଇ ଜାଗାରେ ଏନ୍ତା କରି ଦେଖବା ଲାଗି ପାଇପାରବେ। ତାପରେ ଦେଖନ୍, ଇନେ ଯେନ୍ଟାକି ଏଲିଜିବିଲିଟି କ୍ରାଇଟେରିଆ ଅଫ୍ ବେନିଫିସିଆରୀ ଆପଣମାନେ ପଢ଼ିଦେବେ। ଓନ୍ଲି ହାଉସ୍ ଯେନ୍ଟାକି ମାନେ BPL ଥିବା ଦରକାର SC, ST ମାନେ ଇଟା ଯେନ୍ଟା କି ବେନିଫିଟଟା ଆପଣ ଇ ଜାଗାରେ ପାଇପାରବେ। ଆର୍ ଇନେ ଯେନ୍ଟା କି ଆପଣ BPL card ଅଛେ ବୋଲେ ଆପଣ ଜେନେରାଲ ବି ଇ ଜାଗାରେ ବେନିଫିଟଟା ଇନେ ପାଇପାରବେ। ଯେନ୍ଟା କି ଟର୍ମ ଆଣ୍ଡ କଣ୍ଡିସନ ଲେଖା ହେଇଛେ, ତ ଆପଣମାନେ ଟର୍ମ ଆଣ୍ଡ କଣ୍ଡିସନ ପଢ଼ିକରି ଆପଣମାନେ ସବୁ ଦେଖିଲା ପରେ ତାପରେ ଆବେଦନ କରିପାରବେ। ତାପରେ ଇଟା ତ ଗଲା। ତାପରେ ଆପଣମାନେ ଅନଲାଇନ୍ କରବା ଲାଗି ହେଲେ ଯେନ୍ ଥ୍ରୀ ଡଟ୍ ଆପଣମାନେ ଦେଖିଥିବେ ସ୍କ୍ରିନ୍ର ସାମ୍ନାରେ, ଇ ଯେନ୍ ଥ୍ରୀ ଡଟ୍ ଦଉଛେ, ଏ ଥ୍ରୀ ଡଟ୍ରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ପଲେଇ ଆସବା ଯେନ୍ଟା କି ଆପଣମାନେ ନୂଆ କରି ଯଦି ଆବେଦନ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଇନେ ଲେଖା ହେଇଛେ ନ୍ୟୁ ଆପ୍ଲିକେସନ୍। ଆର୍ ଯଦି ଆପଣମାନେ ଆଗରୁ ଯେତେବେଲେ ଆବେଦନ କରି ସାରବେ, ତାପରେ ଇନେ ଭ୍ୟୁ ଆପ୍ଲିକେସନ୍ ଉପରେ କ୍ଲିକ୍ କରବେ ବେଲେ ଯେନେ ଆପଣ ଆବେଦନ କଲେ ଦେଖ ଦିଶବା। କିନ୍ତୁ ଯଦି ଆପଣମାନେ ନୂଆ କରି ଯଦି ଆବେଦନ କରୁଛନ୍, ତେବେ ତାହେଲେ ଆମକେ ନ୍ୟୁ ଆପ୍ଲିକେସନ୍ ଉପରେ ଆପଣମାନେ କ୍ଲିକ୍ କରବେ। ତ ଆମେ ଯେହେତୁ ନୂଆ ଆବେଦନ କର୍ମା, ତେଣୁକରି ଆମକେ ନ୍ୟୁ ଆପ୍ଲିକେସନ୍ ଉପରେ ଆମେ କ୍ଲିକ୍ କର୍ମା। ଇନେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟା କି ଆପଣଙ୍କର ମୋବାଇଲରେ। ତାପରେ ଆପଣ କାଣା କରବେ, ଇନେ ଆପଣଙ୍କର ଡିଷ୍ଟ୍ରିକ୍ଟଟା ସିଲେକ୍ଟ କରବେ। ଆପଣ ଯେନ୍ ଡିଷ୍ଟ୍ରିକ୍ଟ ହେଇଥିବେ, ସେ ଡିଷ୍ଟ୍ରିକ୍ଟଟା ଆପଣମାନେ ସିଲେକ୍ଟ କରବେ। ମୋର ଯେହେତୁ କଳାହାଣ୍ଡି ଅଛେ, ମୁଇଁ କଳାହାଣ୍ଡି ସିଲେକ୍ଟ କଲି। ଆପଣଙ୍କର ଆଉ ଗୋଟେ କଥା ମନେ ରଖନ୍, ଇ ଯେନ୍ ଷ୍ଟେଟ୍ ଲେଖା ହେଇଛେ ଆର୍ ଯେନ୍ ଷ୍ଟାର ଚିହ୍ନା ଗୋଟେ ଗୋଟେ ରହୁଛେ, ଇ ଯେନ୍ ଷ୍ଟାର ଚିହ୍ନା, ଇଟା ମାନେ ହଉଛେ ଯେନ୍ଟା କି ମ୍ୟାଣ୍ଡେଟରୀ ଅଛେ। ତ ଆପଣମାନେ ଇ ଷ୍ଟାର ଲାଗାଟା ସବୁ ଗୋଟେ ଗୋଟେ କରି ଭରି ଆନବେ। ତ ମୁଇଁ ଆପଣଙ୍କର ସୁବିଧା ହିସାବେ ଆପଣଙ୍କର ଯେନ୍ ବ୍ଲକ୍ ଥିବା ସେ ବ୍ଲକ୍ ଦେଇଦେବେ। ଆପଣଙ୍କର ଗ୍ରାମ ପଞ୍ଚାୟତ ଯେନ୍ଟା ରହୁଛେ, ଆପଣଙ୍କର ଗ୍ରାମ ପଞ୍ଚାୟତ ଆପଣଙ୍କର ସୁବିଧା ହିସାବେ ଆପଣମାନେ ଗ୍ରାମ ପଞ୍ଚାୟତଟା ଦେଇଦେବେ। ତାପରେ ଅଛେ ଆପଣଙ୍କର ଭିଲେଜ୍ ଯେନ୍ଟା ରହୁଛେ, ସେ ହିସାବେ ଆପଣମାନେ ସିଲେକ୍ଟ କରବେ। ଆପଣଙ୍କର ଯେନ୍ ଯେନ୍ ସବୁ ରହୁଛେ, ସବୁ କ୍ରାଇଟେରିଆ ଆପଣମାନେ କରିପାରବେ। ପୁରା ଏକଦମ ସହଜ ଅଛେ, କିଛି ଆପଣକେ ଇଟା ନାଇଁ ନା, ଆପଣ ଖାଲି ଟିକେ ଦେଖିଦେଲେ ବୋଲେ ଆରାମସେ ଅନଲାଇନ୍ କରୁଛନ୍ ବୋଲେ ନିହାତି ଜାଣିପାରବେ। କିମ୍ବା ଆପଣ ଯଦି ଅନଲାଇନ୍ କରି ନାଇଁ ଜାଣୁଛନ୍ ବୋଲେ ଆପଣ ପଢ଼ାପାଠି ଗୋଟେ କେନ୍ ମେଟ୍ରିକ୍ ପଢ଼ୁଥିବା ସେ ପିଲା ଗୁଟେ ବି ଭିଡ଼ିଓ ଦେଖେଇ ଦିଅ, ସେ ଆରାମସେ କରିଦେଇ ପାରବ, ହଁ, ପ୍ରକୃତ ଏନ୍ତା ଏନ୍ତା ଅଛେ ବୋଲିକରି। ତାପରେ ଅଛେ ଦେଖନ୍, name of the application as per Aadhaar, ଯେନ୍ଟା କି ଆପଣଙ୍କର ଆଧାର କାର୍ଡ଼ରେ ଯେନ୍ ନାଁଟା ଅଛେ, ସେ ନାଁଟା ଆପଣ ଇ ଜାଗାରେ ଫିଲ୍ଅପ୍ କରବାକେ ପଡ଼ବା। ତାପରେ ଅଛେ ଦେଖନ୍, ଆଧାର କାର୍ଡ଼ ନମ୍ବରଟା ଇ ଜାଗାରେ ଫିଲ୍ଅପ୍ କରବେ। ଫିଲ୍ଅପ୍ କରିଦେଇ ସାରଲା ପରେ ଯେନ୍ଟା କି ଲେଖା ହଉଛେ, ଟର୍ମ ଆଣ୍ଡ କଣ୍ଡିସନରେ ଏଗ୍ରି କରବେ। I am given, ଯେନ୍ଟା କି ମୁଇଁ ହଁ କନଫର୍ମ ଅଛେ, ମୋର ଏଇଠି ସବୁ ଆଡ୍ରେସଟା ଠିକ୍ ଅଛେ ବୋଲିକରି ଯେନ୍ଟା କି ଏକ୍ସପେକ୍ଟ ଗୋଟେ ଟିକ୍ ଚିହ୍ନଟେ ମାରବେ। ତାପରେ ଭେରିଫାଏ ଆଧାର ନମ୍ବର ଉପରେ ଆପଣମାନେ ଇ ଜାଗାରେ କ୍ଲିକ୍ କରବେ। ଯେତେବେଲେ ଆପଣମାନେ ଇନେ କ୍ଲିକ୍ କରୁଛନ୍, ସାରଲା ପରେ ଦେଖନ୍, ଇନେ ଯେନ୍ଟା କି ପଲେଇ ଆଉଛେ, ଆପଣଙ୍କର ବାପାର ନାଁଟା ଇ ଜାଗାରେ ଭରବେ। ତାପରେ ଦେଖନ୍, ଇନେ ଫାଦର ହଜବେଣ୍ଡ ନେମ୍, ତ ବାପାର ନାଁଟା ଇ ଜାଗାରେ ଦେଇପାରବେ। ତାପରେ ଆପଣ ଜେଣ୍ଡର କାଣା ଅଛନ୍, ସେଟା ମେଲ୍ କି ଫିମେଲ୍, ଆଉ ଥରେ ଆପଣକେ ଦେବାକେ ପଡ଼ବା, ମେଲ୍ ଦେବେ। ତାପରେ ଅଛେ ଦେଖନ୍, କାଟାଗୋରୀ ଅଛେ, ଆପଣ କେନ୍ କାଟାଗୋରୀର ରହୁଛନ୍, ଆପଣଙ୍କର ଯେନ୍ଟା କି APL, BPL ଯାହା ଅଛେ, ସେ ହିସାବେ ଆପଣମାନେ କରବେ। ତ ଆମର ସୁବିଧା ହିସାବେ ଆମେ କର୍ମା, ତ ଆପଣଙ୍କର ସୁବିଧା ହିସାବେ ଆପଣମାନେ କରିନେବେ। ତାପରେ ସବ୍ କାଟାଗୋରୀ, ଆପଣ ସବ୍ କାଟାଗୋରୀରେ କେନ୍ କାଷ୍ଟ ଯାଉଛେ, ଆପଣ ST, SC, general, ଆପଣ ଯେନ୍ଟା ଥିବେ ଆପଣମାନେ ସେଟା କରବେ। ତାପରେ ଇ ହିସାବେ ଆପଣମାନେ କରାତେଲ୍ ପଲେଇ ଆସବେ। ପଲେଇ ଆସଲା ପରେ ଆପଣ କାଣା କରବେ ନା, ଇନେ ଯେନ୍ଟା କି ମୋବାଇଲ ନମ୍ବରଟା ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା, କିଛି ଅସୁବିଧା ନାଇଁ, ଏଇଟା ଯେହେତୁ ଷ୍ଟାର ନାଇଁ ଲାଗବା। ତ ତାପରେ ଇନେ କାଣା କରବେ, ଆପଣଙ୍କର ଫୁଲ୍ ଆଡ୍ରେସଟା ଇ ଜାଗାରେ ଆପଣମାନେ ଭରିଦେବେ। ଇନେ ଫୁଲ୍ ଆଡ୍ରେସଟା ପୁରା ଗୋଟେ ଗୋଟେ କରି ଭରିଦେବେ। ଭରି ଦେଇ ସାରଲା ପରେ ଆପଣ କାଣା କରବେ ନା, ଇନେ ଆପଣଙ୍କର ବ୍ୟାଙ୍କର IFSC କୋଡ୍ଟା ଇ ଜାଗାରେ ଭରବେ। ତାପରେ IFSC code ଦେଲା ପରେ ଆପଣଙ୍କର ବ୍ରାଞ୍ଚ ନେମ୍ ସବୁ ପଲେଇ ଆସବା। ତାପରେ ଅଛେ କାଣା କରବେ, ବ୍ରାଞ୍ଚ ନେମ୍ ସବୁ ଡିଟେଲ୍ ଆସଲା ପରେ ସବୁ ଡିଟେଲ୍ ଭରିଦେବେ। ତାପରେ ଆପଣଙ୍କର ବ୍ୟାଙ୍କର ଆଡ୍ରେସ୍ ସବୁ ଅଟୋମେଟିକ୍ ସେଟା ପଲେଇ ଆସବା ଏଇଟା। ତା ଆସଲା ପରେ କାଣା ହେବା ନା, ଆପଣଙ୍କର ଯେନ୍ ଆକାଉଣ୍ଟ ନମ୍ବର ଅଛେ ବ୍ୟାଙ୍କର ପାସବୁକ୍, ସେ ଆକାଉଣ୍ଟ ନମ୍ବରଟା ଏଇ ଜାଗାରେ ଭରିଦେବେ। ତାପରେ ଆଉ ଥରେ ଯେନ୍ ଆକାଉଣ୍ଟ ନମ୍ବର ଏଇ ଜାଗାରେ ଭରିଦେବେ। ଭରି ଦେଇ ସାରଲା ପରେ ଆପଣ କାଣା କରବେ, ଆପଣଙ୍କର ଯେନ୍ ପାସବୁକ୍ ଅଛେ, ପାସବୁକ୍ର ଫ୍ରଣ୍ଟ ଫଟୋଟା ଯେନ୍ଟା କି ଆପଣ ଚଏସ୍ ଅପଲୋଡ଼ ଉପରେ, ଫାଇଲ୍ ଉପରେ କ୍ଲିକ୍ କଲା ବେଲେ ଆପଣଙ୍କର ଫଟୋଟା ଅପଲୋଡ଼ କରବେ। ତ ମନେ ରଖନ୍, ଆପଣ ଯେନ୍ ପାସବୁକ୍ଟା ଅପଲୋଡ଼ କରବେ, ସେ ପାସବୁକ୍ଟା ମିନିମମ୍ 200 କେବିରୁ କମ୍ ଥିବା ଦରକାର। 200 କେବିରୁ ଯଦି ଅଧିକା ଅଛେ, ତେବେ ତାହେଲେ ଆପଣମାନେ ଆପ୍ଲାଏ କରି ନାଇଁ ପାରନ୍। ବାସ୍, ଏତ୍କି କରିଦେଇ ସାରଲା ପରେ ଆପଣ ଆପ୍ଲାଏ କରିଦେବେ ବେଲେ ଆରାମସେ ଆପଣମାନେ ଆବେଦନଟା ସକ୍ସେସଫୁଲ୍ ହେଇଯିବା ଆଜ୍ଞା। ତାପରେ ଆପଣଙ୍କର ସ୍କ୍ରିନ୍ର ସାମ୍ନାରେ ପଲେଇ ଆଇବା, ଯେନ୍ଟା କି ମୁଇଁ ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, "Your application submit successful, kindly note the application", ଯେନ୍ଟା କି ଆପ୍ଲିକେସନ୍ ନମ୍ବରଟା ପଲେଇ ଆଇଲା। ଆର୍ ଇ ଆପ୍ଲିକେସନ୍ ଆସଲା ପରେ ଆପଣମାନେ ଓକେ କରିଥିବେ, ଓକେ କରି ରଖିଥିବେ। ଆର୍ ତାପରେ ଯେତେବେଲେ ଆପଣଙ୍କର ବ୍ଲକରେ ନେଇକରି ଆପଣମାନେ ଡକୁମେଣ୍ଟଟା ଜମା କଲା ପରେ ଆପଣଙ୍କର ଯେନ୍ଟା କି ଭେରିଫାଏ ଅଫିସର ମାନେ ଆସବେ, ଯେନ୍ଟା କି ଆପଣଙ୍କର ଘରକେ ଆସିକରି ଆପଣ ସବୁ ଚେକ୍ ଚାକ୍ କଲା ପରେ ଆପଣ ଯେନ୍ଟା କି ପଇସାଟା ପାଇପାରବେ। ଇଟା ତ ଗଲା। ଏବେ ଆମେ ବ୍ୟାକ୍ କରି ମେନ୍ ମେନୁକେ ପଲେଇ ଆସମା। ତାପରେ ଆପଣମାନେ କାଣା କରବେ, ଏଇ ଯେନ୍ ଥ୍ରୀ ଡଟ୍ ଉପରେ ଆପଣମାନେ ଆଉ ଥରେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର କାଣା ଲେଖା ହଉଛେ, ଇନେ ଭ୍ୟୁ ଆପ୍ଲିକେସନ୍, ଯେନ୍ଟା କି ଆପ୍ଲିକେସନ୍ ଲେଖୁଛେ, ଇନେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରବେ, କ୍ଲିକ୍ କରି ସାରଲା ପରେ ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟା କି ଆପଣ ଟ୍ରାକିଂ ନମ୍ବରଟା ଦଉଛେ। ତ ଏଇ ଟ୍ରାକିଂ ନମ୍ବର ଆପଣଙ୍କର କେତେ ଦୂର ଗଲା, ଯେନ୍ଟା କି ଆପଣ ଟିକେଟ୍ ଷ୍ଟାଟସ୍ ବି ଆପଣମାନେ ଦେଖିପାରବେ, ଆପଣଙ୍କର କେତେ ଦୂର ଗଲା ବୋଲିକରି ଏଇ ଜାଗାନେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା, ଯେନ୍ଟା କି ନିଜର ନାଁଟା, ତାପରେ ବାପାର ନାଁ, ଆପଣ BPL କି APL, ଏନ୍ତା ସବୁ ଡିଟେଲ୍, ଆପଣ ବ୍ୟାଙ୍କର କେତେ ଦୂର ଗଲା, ଯେନ୍ କାଣା ଗଲା, ସବୁ ଡିଟେଲ୍ ଏନ୍ତା ଦେଖିପାରୁଥିବେ ଆପଣଙ୍କର ସାମ୍ନାରେ। ଆପ୍ଲିକେସନ୍ ରିସିଭ୍ ନମ୍ବର, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ କରି କେତେ ଦୂର ଗଲା, ଆପଣଙ୍କର ଆପ୍ଲିକେସନ୍ ଇନ୍ଆକ୍ଟିଭ୍ କେନ୍ଟା ହେଲା, ଏନ୍ତା ସବୁ ଗୁଟେ ଗୁଟେ କରି ଦେଖିପାରବେ ଆଜ୍ଞା। ତ ଏଇ ହିସାବେ ଆପଣମାନେ ସବୁ ନିଜରଟା ଚେକ୍ କରିଦିଅନ୍। ଇଟା ଯଦି ଆପଣମାନେ ଆବେଦନ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣକେ ମୁଇଁ ଡିସ୍କ୍ରିପ୍ସନରେ ତାର ଲିଙ୍କ୍ ଦେଇ ଦେଇଛେଁ, ଆପଣମାନେ ସେ ଲିଙ୍କ୍କେ ଯାଇକରି କ୍ଲିକ୍ କରି କରି ଆରାମସେ ଆପଣ ନିଜର ମୋବାଇଲରେ ଆବେଦନ କରିପାରବେ ଆଜ୍ଞା। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ମତେ କମେଣ୍ଟ ସେକ୍ସନରେ ଜଣାବେ, ମକେ ବି ଟିକେ ଉସତ ଲାଗ୍ବା, ଆପଣ ବି ଜାଣିପାରବେ, ଆପଣ ପଢ଼ାପାଠକେ ସମସ୍ତେ ଜାନଲେ ମକେ ବି ଆର୍ ଟିକେ ଭଲ୍ ଲାଗ୍ବା ଆଜ୍ଞା।